ଦେଖ ରେ ଭାଇରା, ଆମେ ଯେ ଲୋକମାନେ କେନ୍ତା ଶୁଇ ଦଉଛୁଁ, ମାନେ ଅନ୍ଧାରେ। ଏଖେନ୍ ଥଣ୍ଡା ଦିନ ହେ, କିନ୍ତୁ ମାନେ ସେ ତାହାକେ ବହେବାର୍ ଲାଗି କେତେ ଶାସ୍ତି ଦଉଛେ ଲୋକଟେ ଗୁଟେ। ମାନେ ଏନ୍ତା ନି କର ହୋ। ଲୋକକେ ବି ଯଦି, ମାନେ ଆମେ ଗାଏ ବଲଦକେ କରୁଛୁଁ, ମାନେ ସେ ଗୁଟେ ଜୀବ ହନ୍ ବୋଲିକିରା, ଆମେ ଲୋକମାନକେ ବି ହେନ୍ତା କରୁଁ। ଲୋକମାନକେ ମାନେ କାଣା, ଆମର୍ ଛୁଆ ପିଲାକେ ଏନ୍ତା କରୁଁ, ଯେନ୍ଥି କି ମାନେ ସକାଲୁ ଉଠିକିରା ସେମାନେ ପାଠ୍ ପଢ଼ମେ, ପାଠ୍ଟା ବି ଗୁଟେ ଏନ୍ତା ମାନେ ଶାସ୍ତି ଦେବାର୍ ହେ। ଛୁଆମାନକେ ଯଦି ଆମେ ଶାସ୍ତି ନି ଦେମା, ଶାସ୍ତି ମାନେ ତାଙ୍କର୍ ଜୀବନଟା ହେଥି ହିଁ ବଦଲବା। ଦେଖ, ଗୁଟେ ବଲଦ୍କେ ଶିଖାବାର୍ ଲାଗି ସେ ବୋଧେ ନି ଚାଲୁଥିବା, ମାନେ ଏନ୍ତା ସେ ନି ହଉଥିବା, ହେଥିଲାଗି ସେ ଲୋକଟା ତାକେ ମାନେ ଶାସ୍ତି ମାନେ ସକାଲୁ ସେ ଚଲଉଛେ। ବେଲେ ସେ ଶିଖିଯିବା। ହେନ୍ତା ଆମେ ଛୁଆଗୁରାକେ କାଣା କର୍ମା, ରାତିର୍ 5 ବଜେ କି 4 ବଜେ ଉଠେଇକିରା ପାଠ୍ ପଢ଼ାମା। ଦିନ୍ ବେଲେ ତ ସେଟା ପଢ଼ି ନି ପାରବାର୍। ଅନ୍ଧାରୁ ଉଠଲେ ମାଇଣ୍ଡଟା କାଣା ହେସି, ମାନେ ପୁରା ଖାଲି ରହେବା। ଯାହା ବି ଥିବା ଦିନ୍ ଗୁଟାର କେଚେର୍ ବେଚେର୍ ସବୁ ରାତି ଶୁଇଲା ବେଲେ ହେଟା ଶାନ୍ତ ହେଇଯାଇଥିବା। ଆଉ ଯେତେବେଲେ ଆମେ ଏଇ ହେମା, ପାଠ୍ଟା ପଢ଼ମା, ପୁରା ବଢ଼ିଆ ସେ ମନେ ରହେବା। ହଁ, ଏତ୍କି ନେ କହେବି। ମୁଇଁ ଯେନ୍ କଥାଟା କହେଲି, ହେଟା ତମକେ ଖୁସି ଲାଗିଥିବା ହେଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଧନ୍ୟବାଦ ହେ ସମସ୍ତଙ୍କେ।